ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ମୁଇଁ ଇଟା ଏଖେନ୍ ବେଲ୍ ରାତି ହେଲାନ, ଇଟା 7-8 ବଜିଗଲାନ। ମୁଇଁ ଇଟା ଇଏ ବନଉଛେଁ, ଫାଷ୍ଟ କରି ବ୍ଲଗ୍ ବନଉଛେଁ ଆଜିର୍ଟା। ଆଉ ଇଟା ମୁଇଁ କାଲ୍‌କେ ଦେବି ହେଲେ ଦେବି, ଟାଇମ୍ ପାଇବି ହେଲେ ଦେଇପାରବି ଭିଡ଼ିଓ, ନାଇହେଲେ ନି ପାରେ। ଆଉ ଇଟା ଦେଖୁନ୍, ଇଟା କୁମ୍ଢ଼ା ଏ, କୁମ୍ଢ଼ା ମାନେ ପାଣି କଖାରୁ କୁମ୍ଢ଼ା। ଇଟା ପାଏନ୍ ଏଦେ କୁମ୍ଢ଼ା ମିଠି ଯେନ୍ କହେସୁଁ ଆମେ, ଆଉ କାଁ ମିଠି କହେସନ୍, ପେଠା ମିଠି କହେସନ୍। ତ ସେଟାକେ ମୁଇଁ ବନେଇ ଦେଖୁଛେଁ। ମୁଇଁ ଇଟା ମୋର୍ ବଡ଼ି ବନାବାର୍ ଲାଗି ଆନିଥିଲି, ତ ଦୁଇଟା କରି ଦେଖସୁଁ ଇଟା କହେଲୁ ଆଉ ଇଟା କରିଛୁଁ। ଇଟା ମୁଇଁ ଇଟା ଚୁନ୍ ପାଏନ୍ ଥି ଇଟା ବତରେଇଛେଁ, ସଖାଲେ ଇଟାକେ ବାହାର୍ କରବି ଆଉ କେନ୍ତା କେନ୍ତା କରସନ୍ ଯେ ମୁଇଁ ବନାବି ଆଉ ଦେଖାବି। ମୋର୍ ଏ ଭିଡ଼ିଓଟା ଦେଖବେ। ଇଟା ଦେଖୁନ୍, ମୁଇଁ ଚୁନ୍ ପାଏନ୍ ଥି ଦେଇଥିଲି ରାତି ସାରା। ଇଟା ଏଖେନ୍ ମୁଇଁ ଧୁଉଛେଁ, ଭଲ୍ କରି ସଫା କରି ଧୁଇ ଲାଗ୍ବା। ଆଉ ତାର୍ ପଛେ ଇଟା ଶିରା ଥି ଦିଆଯିବା। Find the real, find the real me. So let's go, seize the feeling. 'Cause you know, it's time for meaning. Now we show we're coming to winning. It's me, it's me, it's me, it's real me. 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 ପାଏନ୍‌କେ ଚିପି ଚିପି ଲାଗ୍ବା। ଦେଖ କେତେ ପାଏନ୍ ବାହାରୁଛେ। ଶୁଖଲା। ଏନ୍ତା ସବୁ ଗୁଡ଼ାକେ ମୁଇଁ ଏଖେନ୍ ଚିପି ଚିପି କରି ରଖ୍‌ବି। ସବୁ ପାଏନ୍ ଚିପିକିରି ସବୁ ରଖିଦେଲି। ଏଟା ନିଆ ହେବା, ଏଖେନ୍ ଶିରାରେ ଦିଆଯିବା। ପଛେ ଭିଡ଼ିଓଟା ଦେଖାବି, ଏଖେନ୍ ରଖୁଛେଁ। ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ଆଉ ଏଟା ମୁଇଁ ଆଜ୍ ବନଉଛେଁ କୁମ୍ଢ଼ା ବଡ଼ି। ଏଟା ଦେଖୁନ୍ ମୋର୍ କୁମ୍ଢ଼ା ବଡ଼ି। ଦେଖୁନ୍, ଏଟା ସବୁ ଫେଣ୍ଟିକିରି ଏଟା ମଡ଼େଇଛେଁ। ମୁଇଁ ଏତ୍କି ଦିନ ଭିଡ଼ିଓ କର୍ଲିନ ଯେ କେନ୍ ଦିନ ବଡ଼ିର ବି ଭିଡ଼ିଓଟା ଦେଇ ନି ପାରଲି। ମୋବାଇଲ୍‌କେ ତ ତଲେ ଛାଡ଼ି ଯାଇଥିସି, ତ ସେଥିର୍ଲାଗି ମୁଇଁ ଆଉ ଭିଡ଼ିଓ ନି ବନାବାର୍ ବଡ଼ିର। 2 ଦିନ ହେଲାନ ମୁଇଁ ଏଟା ବଡ଼ି ବନଉଛେଁ। ଆଉ ଏଟା ମୁଇଁ କାଏଲ୍ ଫୁଲ୍ ବଡ଼ି ଦିଟା ବନେଇଥିଲି, ପରଦିନ ବି ବନେଇଥିଲି। ଆଉ ମୁଇଁ କେଭେ ନିଜେ ବଡ଼ି କେଭେ ନି ବନାଏ ବନାବାର୍‌ଟା। ମୋର୍ ଡେଢ଼ ଶାଶ୍ ଅଛନ୍, ସେମାନେ ସବୁବେଲେ ଦେଇ ଦଉଥିଲେ। ତ ମତେ ଟିକେ ଉଶାସ୍ ହେଇଯାଉଥିଲା, ଆମର୍ ଘରେ ବହୁତ ବୁତା କାମ୍, ତ ସେଥିର୍ଲାଗି ବନେଇ ନି ପାରୁ କହେସନ୍। ଆଉ ଆମକେ ବଡ଼ି ଦେଇ ଦଉଥିଲେ, ବନେଇ ନି ଲାଗୁଥିଲା। ଏଥର ଆମେ ବନେଇଛେଁ ଏଟା। ଆଉ ସଭେ ମେସିନ୍‌କେ ନେସନ୍ ବେଲେ ମତେ ବି ମନ୍ ଲାଗଲା ଟିକେ ପେସେଇ ଆନ୍ସି କିରା କହେଲି। ଆଉ ଏଟା ମୁଇଁ ବନେଇ ଆନ୍‌ଲି, ସରି, ପେସେଇ ଆନ୍‌ଲି ଆଉ ଏଟା ବନଉଛେଁ ଆଜ୍ କୁମ୍ଢ଼ା ବଡ଼ି। ଏମେ ଆମର୍ ଘରେ ବନଉଥିନୁ, ଇଠାନେ କେଭେ ନି ବନେଇଥି, ଆମର୍ ଶ୍ୱଶୁର୍ ଘରେ କେଭେ ନି ବନେଇଥିମି ତା ନିଜେ ବଡ଼ି। ଥରେ ମୋର୍ ଶାଶୁ ଯେନ୍ ବର୍ଷ ଖରାପ୍ ହେଲେ, ହେଇ ବର୍ଷ ଆମେ ବଡ଼ି ବନେଇଥିନୁ ହେଦିନେ, ତ ସେତ୍କି। ଆଉ ଇଟା ମୁଇଁ ବନଉଛେଁ ଆଜ୍। ଦେଖୁନ୍ ମୋର୍ କୁମ୍ଢ଼ା ବଡ଼ିଟା କେନ୍ତା ବନୁଛେ। ମୋର୍ ବଡ଼ି ବନୁଛେ କି ନି ଦେଖୁନ୍ ଇଟା। କୁମ୍ଢ଼ା ବଡ଼ି ଭଲ୍ ବନୁଛେ ନା? ଯେନ୍ତା ବନଲେ କାଁ ହେବା, ପେଟ୍‌କେ ଗଲେ ତ ସରଲା, ପେଟ୍‌କେ ଗଲେ ହଜମ୍ ହେବା। ବଡ଼ି ତ ବଡ଼ି, ଆର୍ କାଁ କର୍ମା? ଆଉ ଏଟା ହଉଛେ ସବୁ ଧଲା ବିରିର ବଡ଼ି। ଆଏଜ୍ କାଏଲ୍ କିଏ ବନଉଛେ ସେ କଲା ବିରିର ବଡ଼ି? କଲା ବିରିର ବଡ଼ିଟା ବଢ଼ିଆ ଲାଗ୍ସି କିରା କହେସନ୍, ଲାଗ୍ସି ବି ଭଲ୍ ଯେ, ତାକେ ଧୁଇବାର୍ କରବାର୍‌ଟା ବହୁତ୍ କଚକଚ୍ ଏ, ବହୁତ୍ କଷ୍ଟ୍ ଏ। ମୁଇଁ ତ ଧୁଇ ନି ଜାନେ ଏନ୍ତା ହିଁ। ମୋର୍ ଶାଶ୍ ଥିଲେ ଯେ ଟିକେ ଧୁଇ ଧୁଆ ଦଉଥିଲେ, କେତେଲେ ପିଠାପନା ଏଟା ସେଟା କରୁଥିଲି ବେଲେ, ଆଉ ନାହେଲେ ମତେ ଧୁଇ କେଞ୍ଜେ ବହୁତ୍ କଚକଚ୍ ଲାଗ୍ସି, ମତେ ଭଲ୍ ନି ଲାଗେ। ଇ ବିରି ଦିଟା ବତରେଇ ଦେଲେ ସରଲା, ପିଠା ପୁଠି ଲାଗି ବି, ବଡ଼ି ଲାଗି ବି ହେଲେ ସରଲା। ଇଟା ଦେଖୁନ୍, ଆମର୍ କୁମ୍ଢ଼ା ମିଠେଇ ବଢ଼ିଆ ଲାଗୁଛେ ପୁରା। ସେ ଇଏ ମେତାର୍ ନି ହେଲେ ବି, ବଜାର ମେତାର୍ ନି ହେଲେ ବି ଭଲ୍ ଲାଗୁଛେ। କିନ୍ତୁ ଟିକେ ତାକେ ସିଝେଇ ଦେଇଥିଲେ ଟିକେ ଭଲ୍ ଲାଗିତା ଲେଖେ ଲାଗୁଛେ, ଟିକେ ଆଁଟ୍ ଅଛେ, କିନ୍ତୁ ବଢ଼ିଆ ଲାଗୁଛେ। ଦେଖୁନ୍ ଆମର୍ କୁମ୍ଢ଼ା ମିଠେଇଟା। ଆଉ ଇଟା ଟିକେ ଲାଲିଆ ଲାଲିଆ ଦିଶୁଛେ, ଆମର୍ ସବୁଦିନ୍ ବନାସୁଁ, ଶିରାଥି ଇଟା ପକା ହେଇଛେ। ଏଟାକେ ଫିଟକିରି ଟିକେ ଦେଇଥିଲେ ଭଲ୍ ସଫା ହେଇଥିଲେ ଆଉ ଖାଇବାଟା ବି ବଢ଼ିଆ ଲାଗୁଛେ, ପୁରା ସେ ବଜାର ଟାଇପ୍‌ର। କିନ୍ତୁ ଟିକେ ସିଝାଲେ ଟିକେ ଠିକ୍ ହେଇଥିତା, ମାନେ କ୍ରୁସ୍ କ୍ରୁସ୍ ଯେନ୍ କରୁଛେ ଖୁବ୍ ଟିକେ, ଏଟା ଟିକେ କମ୍ ହେଇଥିତା।